Hello friends, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ, ଭଲରେ ଅଛେଁ। ବାକି ଟିକେ ନା ସତ୍ କହେମି ବୋଲେ, ମନ୍ ବି କାହେଲେ ଉଦାସ ଉଦାସ ଲାଗୁଛେ, ଏତ୍କିରେ ସେନ୍ତା ନାଇଁ ଲାଗବାର୍, ଯେନ୍ତା କି ପୁରା ଖୁସ୍ ପୁରା ନାଇଁ ଲାଗ୍ସି କେଁ, ପୁରା ଫ୍ରି ଭଲ୍ ଲାଗ୍ସି ଟିକେ, ହେନ୍ତା କିଛି ଫିଲ୍ ନାଇଁ ହେବାର୍ ଇହାଦେ ସତ୍ କହେମି ବୋଲେ। ତ ମିଷ୍ଟିକେ ସ୍କୁଲ ଛାଡ଼ି ଗଲି, ଆଉ ତାପରେ ଆସ୍ଲା ଟାଇମ୍ରେ ମାଛ ଦେଖଲି। ତ ବହୁତ ଦିନ ହେଲା ଆଇଁଷ୍ ନାଇଁ କରାହେଇଥି ରଥଯାତ୍ରା ଟାଇମ୍ରେ, ତ ଭାବଲି ଆଜି ଟିକେ ଆଇଁଷ୍ କରମୁ ବୋଲିକରି। ତ ମାଛ ଖାଲି ଶୁଖାମି, ଶୁଖା ବୋଲେ ତେଲେ ଖାଲି ଛାନ୍ମି ଖାଇମି, ବାକି ଲୋକଲେ ରନ୍ଧାବଢ଼ା କରମି। ତ ସେଥିର୍ଲାଗି ସତ୍ କହେମି ବୋଲେ ନା, ଇ ଲାଇଫ୍ରୁ କିନି ପୁରା ସେ ବୋରିଂ ବାଗି ଲାଗଲାନ, ଆଉ କିଛି ଇଣ୍ଟରେଷ୍ଟ ନାଇଁ ଲାଗବାର୍ ଜୀବନର। ଖାଲି ସେଇ କାଁ ରାନ୍ଧବ ସକାଲେ ଯେ ଭାବ, କାଁ ରାନ୍ଧବ ଦିପହରେ ଭାବ, ଛୁଆର ସ୍କୁଲ, ପଢ଼, ଏଇଟା ଦିଅ, ସେଟା ଦିଅ, ଖାଲି ହେଟା ନା, ଆଉ କିଛି ଅଲଗା କିଛି ଇଣ୍ଟରେଷ୍ଟ ଜିନିଷ୍ କିଛି ନାଇଁନ ଲାଇଫ୍ରେ ବୋଇଲେ ଲାଗୁଛେ। ଆଉ କିଛି ରିଲାକ୍ସ ବୋଲିକେ ନାଇଁନ କି ନିଜର ରିଲାକ୍ସ ହେଇକରି କିଛି ଗୁଟେ କରବାର୍ ଲାଗି। ସବୁବେଲେ ସେଇ ଟେନସନ୍ ପ୍ରେସର୍, ଖାଲି ଏଇଟା କରବାର୍ ଅଛି, ନେକ୍ସଟ ଏଇଟା କରବାର୍ ଅଛି, ସେ ଷ୍ଟେପ୍ ବାଇ ଷ୍ଟେପ୍ କଲା ବି ଫିଲ୍ ହଉଛି। ତ ମାଛକେ ଏଟା ସବୁ ଧୁଇଦେଲି, ସେଥିର୍ଲାଗି ଖାଲି ସତ୍ କହିଲେ ବୋର୍ ଲାଗଲାନ ପୁରା। ଆଉ ହଲ୍ଦି ଆଉ ନୁନ୍ରେ ନା, ବୋଇଲେ ମିଶେଇଦେଲି ହଲ୍ଦି ଆଉ ନୁନ୍କେ, ସବୁବେଳେ ଘାଣ୍ଟି କରି ନା, ତାପରେ ଏଇଟା ତେଲ୍ ବସେଇ ଦେଇଛେଁ। ଆଉ ଇଆଡ଼େ ଭାତ୍ ବସା ହେଇଛେ ଗ୍ୟାସ୍ରେ। ଆଉ ତେଲ୍ ଥି ଛାନି ଦଉଛେଁ ଏଇଟା ମାଛକେ। ଇଆଡ଼େ ଭାତ୍ ଏଇଟା ଛାନୁଥିଲି, ମିଷ୍ଟର ଭାଇ କହିଲେ ଭିଡ଼ିଓଟା ବନେଇ ଦଉଥିଲେ ଟିକେ। ହେଲେ ନିଜେ କାମ୍ କରବା ତ ଭିଡ଼ିଓ ବନାବାର୍ ଏତ୍କି ନାଇଁ ହୁଏ କରି। ତ ସେଥିର୍ଲାଗି ଭିଡ଼ିଓ ବି ଇହାଦେ ନାଇଁ ବନାବାର୍, ଆଉ ମନ୍ ବି ଏତେ ନାଇଁ ଲାଗବାର୍। ତ ସେଥିର୍ଲାଗି ମୋ ଚ୍ୟାନେଲ୍ ବି ଡାଉନ୍ରେ ଯାଉଛେ, ତ ଭିଡ଼ିଓ ତ ପୋଷ୍ଟ ହାତରେ କର୍ମି। ବାକି ଲାଇଫ୍ଟା କିଛି ଇଣ୍ଟରେଷ୍ଟ ନାଇଁ ରହବାର୍ ସତ୍ ଏ, ତ ସେଥିର୍ଲାଗି ଭାବୁଛେ ମୋର୍ ମାର୍ କିଛି ବୋଲି। ତ ଏଇଟା ଆସ୍ଲି ନ ଦେଖୁନ୍, ଆଜି ଭାବିଥିଲି, ତ ସେଥିର୍ଲାଗି କାଲିକା ଫୋନ୍ କଲି, କହେଲି, ଆଉ ଏଇଟା ଆସ୍ଲି ଆର ଦିନ। ଏଇଟା ଆଇସାରିଲି, ଏଇଟା ମୋର୍ ମା ଘରେ। ମୋର୍ ବାପା ସେ ମୋର୍ ମାଖନ୍ ଫୁଲ୍ ଆନିଥିଲେ ବୋଇଲେ ହେଟାକେ ଭାଜୁଛୁଁ ଏଇଟା ତେଲେ। ବହୁତଟେ ଆନିଥିଲେ, ତ ଏଇଟା ସବୁକେ ସେ ଉଲଟଉଛୁଁ ଆମେ ଅରୁଆ ଚଉଲ୍ ପିଠଉ ଦେଇକରି, ମସଲା ମସଲି ଦେଇକରି। ବହୁତ ଭଲ୍ ଲାଗ୍ସି। କାହା କାହାକେ ଭଲ୍ ଲାଗ୍ସି ଖାଇବାର୍ କିଛି ମତେ କହେବେ, ଆଉ କାହାକେ ଭଲ୍ ନାଇଁ ବି ଲାଗେ ସେଟା ବି କହେବେ। ଆମର୍ ଆଡ଼େ ତ ମାଖନ୍ ଫୁଲ୍ କହେସୁଁ, ବାକି କଟକ ସେ ଏଇଟା ତ ସେମାନେ କଖାରୁ ଫୁଲ୍ ବୋଲି କହେସନ୍ ଏଟାକେ। କ୍ୟା ଲେ କହିଦେବୁ? ତୋ ଲେଗ୍ ପିସ୍ ଖାଇଦେଲା? ହାଁ? କିଏ ଖାଇଦେଲା? ହେ, କିଏ? କିଏ? କେନ ହେ ଜାନା? ହାଁ? ଧାର କଥା। ଇ ଲଲେଇ ନେଇଛେ। ବାପା ତ ଆଜି ଗାଁ ଯାଇଛନ୍ ସକାଲର୍ 5 ବଜେରୁ। ଏଟା ଚିକେନ୍ ଆନିଥିଲେ, ମୋର୍ ବାପା କହିଥିଲେ ମିଷ୍ଟର ବାପାକେ, ତ ଆନିଦେଇଥିଲେ। ତ ମାଖନ୍ ଫୁଲ୍ ସବୁ ଦାଏଲ୍ କରାହେଇଥିଲା ଆଉ ଚିକେନ୍ କରାହେଇଥିଲା। ଆଉ ମିଷ୍ଟର ଲେଗ୍ ପିସ୍ ଅନାହେଇଥିଲା, ସେ ଲେଗ୍ ପିସ୍ ଖାଏସି, ନାହେଲେ ଲଲିପପ୍ ଖାଏସି, ଚିକେନ୍ ଲଲିପପ୍। ତ ଆମେ ଖାଇ ସାରିଥିଲୁ, ଜାନ ନାଇଁ ଖାଇଥିଲି। ଆମେ ସବେ ସାରି ଖାଉଛୁ ଏଟା ଦେଖୁନ୍। ତ ଆଜିର୍ ଭିଡ଼ିଓ ଏତ୍କି, ବାଏ।